Good afternoon everyone, welcome to my mini vlog. ତ ଆଜି ହେଲା ସତ୍ୟ ସାଇ ବାବାଙ୍କର ଜନ୍ମଦିନ। ତ ଆଜି ଆପଣମାନକେ ସେ ମନ୍ଦିରର ଭିଉ ଟିକେ ଦେଖାବି, ଚାଲ। ସୋ ଗାଇସ୍, ଫାଇନାଲି ମୁଇଁ ପହଞ୍ଚି ଗନି ସାଇ ମନ୍ଦିର ପାଖେ, ଗେଟ୍ ସାମ୍ନା ପାଖେ। ତ ଆପଣମାନେ ଦେଖିପାରୁଥିବେ, ତ ଲୋକମାନେ ଭୋଗ ଖାଇକରି ଫିରୁଛନ୍ ନା। ତ ଇନେ ମୁଇଁ ବୁଢ଼ୀ ମା ଗୁଟକେ ଦେଖନି ଯେ କମଲ ପାଇକରି କେତେ ଖୁସି ନେ ଯାଉଛେ। ସୋ ଗାଇଜ୍, ଆଜି ହେଲା ସାଇ ବାବାଙ୍କର ଜନ୍ମଦିନ। ତ ଭକ୍ତମାନେ ଆସିକରି ଗଣେଶ ବାବାଙ୍କର ପାଖରେ ବିଶ୍ରାମ ନେଇଛନ୍। ତ ବହୁତ ଭକ୍ତ ଆସିଛନ୍। ତ ଆପଣମାନେ ଦେଖିପାରୁଥିବେ, ଆଉ ବହୁତ ସୁନ୍ଦର ଲାଗୁଛେ ଭିଉ। ତ ଗାଇଜ୍, ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍, ସେୟାର ଆଣ୍ଡ କମେଣ୍ଟ କରବେ। ତ ଇନେ ଆସିକରି ଦେଖଲା ପରେ ଭୋଗଟା ଆରମ୍ଭ ହେଇଯାଇଥିସି ନା। ତ ଗାଇଜ୍, ବ୍ରାହ୍ମଣୀଗୁଡ଼ା ସାଇ ମନ୍ଦିର ପାଖରେ ଆଜି ଭୋଗ ଦିଆଯାଉଥିସି। ତ ଗାଇଜ୍, ବହୁତ ଲୋକ୍ ଆସିଛନ୍, ଆପଣମାନେ ଦେଖିପାରୁଥିବେ, ଆସିକରି ବହୁତ ଭଲ୍ ଲାଗୁଛେ। ତ ଗାଇଜ୍, ଇଆଡ଼େ ଦେଖବାକେ ପାଇନି ଯେ ବୁଢ଼ା ବୁଢ଼ୀ ମାନେ କମଲ ପାଇକରି କେତେ ଖୁସି ନେ ଯାଉଛନ୍। ତ ଗାଇଜ୍, ସାଇ ମନ୍ଦିରକେ ଭୋଗ ଖାଇ ଆସିଛେଁ ବେଲେ ତ ସାଇ ଭଗବାନକେ ଦର୍ଶନ କରି କରି ତ ଯିବାକେ ପଡ଼ବା ନା। ତ ଗାଇଜ୍, ଭଗବାନକେ ଟିକେ ଦର୍ଶନ କରିଦେମା, ସାଇ ଭଗବାନକେ। ତ ଆପଣମାନେ ବି ସାଇ ଭଗବାନକେ ଟିକେ ଦର୍ଶନ କରି ନିଅନ୍। ତ ଗାଇଜ୍, ଆଜି ହେଲା ସାଇ ଭଗବାନଙ୍କର ଜନ୍ମଦିନ। ସାଇ ବାବାଙ୍କେ ଟିକେ ଦର୍ଶନ କରିଦେସି। ଗାଇଜ୍, ଦର୍ଶନ କରି କରି ଆସଲା ପରେ ବାହାର ଆଡ଼େ ଭୋଗ ଦିଆଯାଉଥିସି। ତ ଗାଇଜ୍, ଭୋଗ ଟିକେ ଖାଇନେମା। ତ ଗାଇଜ୍, ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଣ୍ଡ କମେଣ୍ଟ କରବେ। ଆପଣମାନଙ୍କର ପ୍ୟାର ଆର୍ ସପୋର୍ଟ। ତ ଗାଇଜ୍, ନେକ୍ସଟ ଭିଡ଼ିଓରେ ମିଲମା।